ତାଟା ମତେ ଭଲ୍ ନି ଲାଗେ, ବୁଢ଼ୀ ବୁଢ଼ୀ ନି ଗାଧଲେ ଗୋ। ହେ, ବୁଢ଼ା ପାନକେ ଗଲା ସେଟା ବୁଡ଼ି ଗଲେ ଯେ କେନ୍ତା କରବୁ? ସଜନୀ, ହେନ୍ତା ବିପଦରେ ନୁହେଁ ସେ। କେନ୍ତା ସେ? ଏ ଆଜି ଦେଖୁ ଦେଖୁ ଦେଲି ଦେଖି। ଏ ମା। ଆଜି ଦେଖୁ ଦେଖୁ ଦେଲି ଦେଖି ଗୋ ଦୂତୀ। ଆରେ ଚାନ୍ଦିନୀ ରାତିରେ ସୁନା ମଗର ସୁନ୍ଦରୀ ଲତୀ। ଏ ମା। ଏ ବାକିଆ ବିକିଆ ଥିଲା ଲତୀ। ଏ, ତମର ଆଡ଼େ ବି ନେବେ କାଲକେ, ଖାଇବୁ। ହଁ, ସୁନ୍ଦରୀ। ଆରେ ଲେତି ଅର୍ଥ ଯମୁନା କୂଳେ କଦମ୍ବ ମୂଳରେ ଆଜି ଗୁଟେ ଆମଲେତି ଭଳିଆ ଜଣେକେ ଦେଖିନି। ହେ, ଆମଲେତି ଯେନ୍ତା ଗଛେ ପାଚିଥିଲେ ହଳଦିଆ ବର୍ଣ୍ଣ ହେଇକିରି ସୁନ୍ଦର ଦିଶୁଥିସି, ହେନ୍ତା ସୁନ୍ଦରୀଟା ଗୁଟେ ଗୋ। ଏ ମା ଗୋ, ମୁଇଁ ଯେ କେନ୍ ବାଘ ଧରା ରେ ଲେତି ବିକି କଅଁଲି ଛୁଆକେ ନେଇ ଦେଲା ଗୁଟେ ବସି। ସଜନୀ, ଆଜି ଦେଖୁ ଦେଖୁ ଦେଲି ଦେଖି, ଆଜି ଦେଖୁ ଦେଖୁ ଦେଲି ଦେଖି ଗୋ ଦୂତୀ। ଆର୍ ସୁନ୍ଦରୀ ଲତୀ ଗୋ ଧନ ପାଚଲା ଲତୀ। ଏ ଯମୁନା ଘାଟ ଥିଲା ହଳଦୀ ମାଖି, ଯମୁନା ଘାଟ ଥିଲା ହଳଦୀ ମାଖି ଗୋ ଦୂତୀ। ନାଇଁ ହବାର ଟାକି ଗୋ ସୁନା ମୋର ଦେଇଛେଁ ଦେଖି। ହେ କି ସଜନୀ? ହେ କି ବାପା? ଆଗ କୁରି ମୁହେଁ ମାଖେ ପାଉଡର, ଆର୍ ଶାଢ଼ୀ ପିନ୍ଧେ ଲହର ଝପର ଗୋ, ଶାଢ଼ୀ ପିନ୍ଧେ ଲହର ଝପର। ଲହର ଝପର ଗୋ, ଲହର। ଏନ୍ତା କି ଲହର ଝପର ପିନ୍ଧସି। ରେଡି ମାଡ଼ି ହଉଥିଲା ବଲବୁ। ଏନ୍ତା ତାକର ଶାଢ଼ୀ ପିନ୍ଧିଥନ୍ ଯେ, ହଁ। ଗୁରି ମୁହଁକେ ପାଉଡର ମାଖିଥନ୍ ଯେ ଆର୍ ଗୁରା ଦିଶଥନ୍। ଆହା। ଆର୍ ଶାଢ଼ୀ ଗୁଟେ ପିନ୍ଧିଥନ୍ ଯେ ସଜନୀ, ହଁ। ରେଡି ନି ଦିଶୁଥାଏ। ଦେଖିଲୁ? କେନ୍ତା ବେଲେ କହ। କେନ୍ତା ଗୋ ମାମୁ? ଚପଲ ନି ପିନ୍ଧି। ଲାଜେ ଢାପି ଦେଇଥିଲା। ଇ ତ ମହା ମୁସ୍କିଲ ହେ। ଚପଲ ନି ପିନ୍ଧିଲେ ରେଡି ଢାପି। ହେନ୍ତା ନୁହେଁ ସେ। ହଁ। ସଜନୀ। ଆଗୋ ପାଦେ ମାଖିଥିଲା ଅଲତା ଗୋ। କାଣା କହେମି ଏନ୍ତା ଦିଶୁଥାଏ ରେ, କାଣା କହେମି ଏନ୍ତା ଦିଶୁଥାଏ। ଏ ବା, କେନ୍ତା ଦିଶୁଥାଏ? ଲାଲ ଦିଶୁଥାଏ ଗୋ। ପିଲା ଦେଖିଦେଲା ଯେ ଲାଲ ଦର ଦର, ଲାଲ ଦର ଦର ଦିଶୁଥାଏ। ମୁଇଁ ଯେତେବେଲେ ଦେଖିଥିନି କଲିଆ ଝିମ୍। ତୋର ବୁଆ ଥୁତନା ଝିମ୍। ଇ ଅଲତା ମାନେ କଲିଆଟା ନି। ନାଇଁ, ନାଇଁ, ମୁଇଁ ଶାଢ଼ୀର ଧଡ଼ିକେ ହିଁ ଦେଖିଛେ। ହଁ। ଆର୍ ଶାଢ଼ୀ ଏନ୍ତା ଟିକେ ଯେ, ଟିକେ ହେଇଗଲା, ତାକର ରେଡିକେ ଦେଖେ ପାନି ଅଲତା ମାଖିଥ। ଏ, ତୁଇ ଧଡ଼ି ଦେଖୁଟା, ମୁଇଁ ଜାନୁ। ସେ ଭିତରେ ଇଟା ଦେଖିଛେ, ଲାଲ। ଓହୋ। ଆର୍ ମୁଇଁ ଯେ ଇଟା ଦେଖିଛେ। ଧଡ଼ିକେ ଦେଖିଛେ। ସଜନୀ। ଆଗୋ ଗୁରି ମୁହେଁ ମାଖେ ପାଉଡର, ଶାଢ଼ୀ ପିନ୍ଧେ ଲହର ଝପର ରେ, ଶାଢ଼ୀ ପିନ୍ଧେ ଲହର ଝପର। ଏ ପାଦେ ମାଖିଥିଲା ଅଲତା, କାଣା କହେମି ଏନ୍ତା ଦିଶୁଥାଏ ଗୋ, କାଣା କହେମି ଏନ୍ତା ଦିଶୁଥାଏ। ଋଷି ମୁନି ନାଇଁ ପାରନ ଟାକି, ଋଷି ମୁନି ନାଇଁ ପାରନ ଟାକି ଗୋ ଦୂତୀ। ଏ ସୁନ୍ଦରୀ ରାତିରେ ଧନ ମୋର ଚାନ୍ଦିନୀ ରାତି। ହେ କି ସଜନୀ? ହେ କି କାକା? ନାଇଁ, ନାଇଁ। ମୋର୍ କାକା ଟୋକର୍ ଦିଶି କିନି ପିଲା ବି, ହେଥିଲାଗି କାକା ବୋଲଦେନି। ମାଗୋ, ଗେଟଅପ୍ ଅସି, ମୋର୍ କାକାର କାହିଁଥି ଛୋଟେ ହେବା ଇ ପିଲା? କାହିଁଥି ଛୋଟେ ନାଇଁ ହୁଏ। ସଜନୀ, ଆର୍ ଗୁଟେ କହେମି ବୋଲଛେଁ, ଲାଜ ଲାଗୁଛେ ଗୋ। ଏ ବୁଆ, ମତେ କହ, ମତେ କହ। ନା ଗୋ ମାମୁ। ହଏ, ହଏ। ମତେ ନାଇଁ କହେବୁ, କାହାକେ କହେବୁ? ଲାଜ ଲାଗୁଛେ, ନେଲେ କହିଦେତି। କହ ଗୋ, ଆଗ ବା। ଆଗ। ହାଁ? ଯଦି ଜହନ୍ ଲାଜ ଲାଗୁଛେ ବୋଲେ ମତେ ହେ ଲାଜ ଦେଇଦେ, ମୁଇଁ ବିକି ନେମି। ତୋର ବୁଆ ଥୁତନା ବିକି ନଉଛେ। ହାଁ? ଇ ଲାଜ ମହତ ମାନେ ବିକିବି ନେସନ୍। ହଁ। ମା ମୁଇଁ ନାଇଁ। ପାତରଘଟା ବାଗନ ବିକି ନଉଛେ। ଆର୍ ଲାଜଟା କାହେଲା ନାଇଁ ନେବେ? କାଲ୍ ମୁହେଁ ହେଟା ଗା ଫଲ କାଁ ଯେ ନେବୁ? ସଜନୀ, କହେମି ତ? କହ, କହ ବା। ଏଁ? କହ, କହ। ଆଗୋ ଗାଲେ ଥିଲା ରାଶି ଚିହ୍ନଟା ଗୋ, ଆର୍ ଭାବୁଥିନି ଦେତି ଚୁମାଟେ କାଁ, ଆର୍ ଭାବୁଥିନି ଦେତି ଚୁମାଟେ। ତତେ ବସି, କାଁ କରି ରେ ଫିରି ଯାଏସି। ଇ ଭେବାର ପୁଅ ଦେଇଥିତୁ, ଗାଡ଼ି ଗଲାନ ଆର୍ ପଛେ ନାଇଁ, ନାଇଁ, ଭାବୁଥିନି ମୁଇଁ ହେନ୍ତା ନା ହୋ। ଫେନ୍ କାଣା ଭାବେ, କାଣା ନି ବନି, ଆର୍ ଫେନ୍ ଖୁଚି ଆନି ଗୋ। ଆହା, କିଛି ନାଇଁ ଗୋ ବା, ମତେ କହିଥି। ସଜନୀ, ଆଗୋ ଗାଲେ ଥିଲା ରାଶି ଚିହ୍ନଟା, ଭାବୁଥିନି ଦେତି ଚୁମାଟେ, ଭାବୁଥିନି ଦେତି ଚୁମାଟେ। ହାତ ଧରି କହୁଛେଁ ତତେ, ଆନି ଦେଗା ସେ ରାନୀକେ ରେ, ଆନି ଦେଗା ସେ ଧନକେ। ଉଗ୍ରସେନ ବାବୁ ଅଛେ ରାତି, ଉଗ୍ରସେନ ବାବୁ ଅଛେ ରାତି ଗୋ ଦୂତୀ। ଦଇଛେ ଦେଖି ରେ ସୁନା ମୋର ଚାନ୍ଦିନୀ ରାତି। ହଇ କି ସଜନୀ? ସେଇ ମୋର ଚନ୍ଦ୍ରବଦନୀ, ସେଇ ମୋର ଗେହ୍ଲେଇ ମାଇ, ସେ ସୁନ୍ଦରୀ ମାଇକେ ଦେଖଲା ବେଲେ ମୋର ମନଟା ଠିକ୍ ନାଇଁ ନ। ସେଥିଲାଗି ମୁଇଁ ଡାକିଛେ ମୋର ମାଇକେ ଆନି ଦେବ ବୋଲିକରି। ଇଏ ମା, ହେତି ଲାଗି ଏତେ କଥାବାର୍ତ୍ତା ବୁଲେଇ ବଙ୍କେଇ କରି। ତମକେ ତ ଛାତେ କହେଲେ ମୋର କଥା ନାଇଁ ବୁଝ। ହେଦିନ କି ଦିନ ମୋର ଲାଗି କହେବାକେ ପଡୁଛେ। ଦେଖିଲୁ ମରନ ହରିଆ? ମୁଇଁ ପରା ଯିମି, ହେତାକେ ଡାକି ଆନମି ଯେ ହେତି ଲାଗି ମତେ ଡାକ ଦେଇଛେ। ଆଗା ବାବୁ। ବାବୁ। ମୁଇଁ ନାଇଁ ଯାଇ ପାରେ ବା। କେନ୍ତା ଯାଇ ନାଇଁ ପାର? ଜାତି ହେଲେ ଏନ୍ତା ଧନ୍ଦା ମୁଇଁ ଛାଡ଼ି ଦେନି ନ। କେଭନୁ ଛାଡ଼ି ଦେଲ ତମେ? କେଭନୁ ବଏଲେ 6 ମାସ ହେଇଗଲାନ। 6 ମାସ। 6 ମାସ ହେଇଗଲାନ? ହଁ, ପିଲା। ପିଲା। ହଁ। ମୁଇଁ ନାଇଁ ସୁର୍ ପାଇଲି। ମୁଇଁ ହେଲେ କେନେ ସୁର୍ ପାଇଛେ? ବୋଲେ ଆର୍ ମାସେ ଅଛେ, ଏନ୍ତା ହେଲେ ପିଠା ମୁଡ଼ା ଖୁଆଇ ଯିମା। ତାର ବୁଆ ଥୁତନା ଖୁଆଇ ଯାଉଛେ। ଇ କାମ ଧନ୍ଦା ଛାଡ଼ଲେ ବି କୁନୁଆ ଯାଏସନ୍ ଘରକେ ଘର, ସେ ଚାକରି ଛାଡ଼ଲା ମିତା। ଆରେ ଦୂତୀର କାମ କବାର୍ ଛାଡ଼ବାର୍ 6 ମାସ ହେଲାନ। ଦୂତୀକେ 6 ମାସ ହେଇଗଲାନ, ନି ବୁଝେ। ହଁ, ଆଗା ଦୂତୀ କେବରୁ ଛାଡ଼ଲୁ ନ ବୋଲେ 6 ମାସ, 7 ମାସ ହେଇଗଲାନ ନାଇଁ ବୋଲତି। ଯେ ସଜନୀ, ଇ କାମ କବାର୍ 6 ମାସ ହେଲାନ ଛାଡ଼ିଦେଲ? ହଁ ବା। ଯେ କଲେ ହେ ପାରବା କି? ନାଇଁ ଗୋ, ବୟସ ଗଲାନ ଆର୍ ଯାଇ। ଯେ ଦେଖ ତ, ମିସ୍ତ୍ରୀ ଯଦି ଛାଡ଼ି ବି ଯାଇଥାଉ, ହଁ, ହେ କନ୍ନି ବେଟଲେ ଫେନ୍ ଯେନ୍ତା କେ ସେନ୍ତା ହେସି। ଆଗା ବାବୁ, ଆଗା ବାବୁ, ଯଦି କାମ କରମି, ମୋର୍ ନାଁଟେ ରହେବା? କଥା କହୁଛ ଗା ଗୋ? ଯେତେବେଲେ ଆଇଲେ ଗଡୁ ଗୁଟେ ଥୁଆ ହେଇଛେ। ମା, କାଇଁ ଯିମି, ଝାଡ଼ା ଯିମି? ପାଏନ୍ ଗଡ଼େ ଥୁଆ ହେଇଛେ ଗୋ ତମର ଲାଗି ଆମର ଘରେ। ଓ, ହଁ। ତୁଇ ଯେତେବେଲେ ଆଇବୁ, ତତେ ସୁସ୍ କରେ ଗଡୁର ପାଏନ୍ ପିଇବୁ। ହେନ୍ତା ବଛୁ। ଯେ ମାଇ ବୋଲୁଛ, ଏନ୍ତା କଥାବାର୍ତ୍ତା କେନ୍ତା କରି କହି ପାରୁଛ? ହେ ଘରଟା ଘରେ ତ ଚଲି ଯିବା କି ହେ ସନି ପନ୍ ବୋଲ। ମା ଗୋ, ଚଲି ଯିବା ବସି। ଶୁଇଲା ଲୁକୁ ନି ଉଠାବୁ ରେ କାଲମୁଆ ବସି। ହାଁ? ଭିତରେ ତ ଶୁଇଛ, ଶୁଇଥ, ହାମା ହେ କଲ୍ ନାଇଁ, କାଲ୍ ନାଇଁ, ମତେ ଏନ୍ତାଟା ଭଲ୍ ଲାଗ୍ସି ମା। ହଏ ଗୋ, ବିଶ୍ୱାସ କର। ସେ ସଜନୀ, ମାଇ ଭଞ୍ଜା ନାଇଁ ଚଲେ ବୋଲଛ? ନାଇଁ ଚଲେ। କିଏ କହିଲା ନାଇଁ ଚଲେ? କିଏ କହିଲେ? ଆମର ଗୋପପୁରଟା ରଙ୍ଗ ଜାନିଛ। ଆରେ ବିନ ମେଘକେ ବର୍ଷି ଯାସି ପାନି ମାର ଦୂତୀ ନନି। ଆରେ ଗରିଆର ଉପରେ ବାଜି ଗଲା ଗିନି। ହଉଥିଲା, ହଉଥିଲା। ଏବେ ଛାଡ଼ିଛେ। ଆର୍ ଗିନି କାଇଛେ? ଆରେ ମଜା ଲାଗିନି। ମା, ହେଡମାଷ୍ଟର ପଲେଇ ଆଇଲା କାଁ ବସୁନି ମୁଇଁ। ସଜନୀ। ଆରେ ବିନ ମେଘକେ ବର୍ଷି ଯାସି ପାନି ମାର ଦୂତୀ ନନି, ଗରିଆର ଉପରେ ବାଜି ଗଲା ଗିନି। ଆରେ ବିନ ମେଘକେ ବର୍ଷି ଯାସି ପାନି ମାର ଦୂତୀ ନନି, ଗରିଆର ଉପରେ ବାଜି ଗଲା ଗିନି। ଆର୍ ମୋର୍ କଥା ମାନି ଦୂତୀ ଯିବ ରାଧାରପୁର, ପିର୍ତି ଅଛେ ବୋଲି ନାଇଁ କରବ ପର। ମୋର୍ କଥା ମାନି ଦୂତୀ ଯିବ ରାଧାରପୁର, ବା ପିର୍ତି ଅଛେ ବୋଲି ନାଇଁ କରବ ପର। ଝୋଲ କରୁଛେ, ଆରେ ଝୋଲ କରୁଛେ, ଝୋଲ କରୁଛେ ଯମୁନାର ପାନି ମାର ଦୂତୀ ନନି। ଆର୍ ଗରିଆର ଉପରେ ବାଜି ଗଲା ଗିନି। ଆର୍ ଝୋଲ କରୁଛେ ଯମୁନାର ପାନି ମାର ଦୂତୀ ନନି। ଆର୍ ଗରିଆର ଉପରେ ବାଜି ଗଲା ଗିନି। ସଜନୀ, ତୁମେ ମାଇ ଭଞ୍ଜା ନାଇଁ ଚଲେ ବୋଲଛ? ହଏ, ହଏ। ଏଁ? ହଏ। ତାହେଲେ କହି ଦଉଛେ ଶୁନ। କହ, କହ। ଆରେ ଯୁଗେ ଯୁଗେ ତ୍ରିପୁରୁଷ ନେଇ ଅବତାର, ଆରେ କେନ୍ତା କରି ଭୁଲି ପାରମି, କର ଘା ବିଚାର, ଦୂତୀ କର ଗୋ ବିଚାର। ଭୁଲି ତ ନାଇଁ ହୁଏ ଜୀବନରେ ଯେ। ଆମେ ତ ଯୁଗେ ଯୁଗେ ଅବତାର ନେଇକରି ଜନ୍ମ ହଉଛୁଁ, ମୁଇଁ କେନ୍ତା କରି ଭୁଲି ପାରମି? ସତ୍ କଥା। ଆରେ ତ୍ରେତୟାରେ ବର ଦେଇଥିନି ହନୁମାନ ବୀର, ଆର୍ ଦ୍ୱାପର ଯୁଗେ ଚନ୍ଦ୍ରସେନା ମାମୁଁ ହେଲା ମୋର ଗୋ, ମାମୁଁ ହେଲା ମୋର। ଏ ମା ଗୋ। ହେଲେ ତ୍ରେତୟା ଯୁଗେ ତୁମେ କାଣା ହେଇଥିଲ? ମୁଇଁ କାଣା ହେଇଥିଲି? ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର ଗୋ, ଆର୍ ଅଶ୍ୱମେଧ ଯଜ୍ଞ କନା ଗୋ ହେଇ କନିଆ ବର। ହଏ କି ସ୍ୱାମୀ? ସ୍ୱାମୀ ବୋଲି ଆଇଛେ। ଆମେ ନି ଶୁ। ହଏ, ତତେ ଇନକେ ଶୁଇଆ ବଇଲି। କେନ୍ତା ସ୍ୱାମୀ ବୋଲଛୁ? ଇ କାର ମୁହାଁ ନି ସୁରପା। ସ୍ୱାମୀ ବୋଲେ ଆମେ ଦୁଇର ପତି ପତ୍ନୀ। ବୋଇଲେ ସେଟା କାଣା? ତୋର ବୁଆର ଥୁତନା। କାର ମୁହାଁ କାଣା? ମାଝି ମନୁଷ। ବାহ, ମାଝି ମନୁଷ ହେଇଗଲାନ। ଇଟା ତ୍ରେତୟା ଯୁଗର କଥା ବବୁଆ। ତ୍ରେତୟା ଯୁଗ ତୁଇ ଆଇଲୁ ନ ବୁଆ। ଜୁହାର ମହାପୁରୁଷ ତୋତେ ରକ୍ଷା କରିଥିଲୁ। ଯେ ତ୍ରେତୟା ଯୁଗେ ଏଥିଲାଗି ସୁବର୍ଣ୍ଣ ସୀତା ଦୂତୀ ହେଇଥିଲେ। ଅଶ୍ୱମେଧ ଯଜ୍ଞ କଲା ବେଲକେ ରାମଚନ୍ଦ୍ରଙ୍କ ପାସେ ସୀତା ନି ଥାଇ, ତେଣୁକରି ସୁବର୍ଣ୍ଣ ଅଣା ହେଲା, ସୁବର୍ଣ୍ଣର ପିତୁଲା ନିର୍ମାଣ କରାହେଲା, ତାହାକୁ ଜୀବନ୍ୟାସ ମନ୍ତ୍ର ଦେଇକରି ଆଶୀର୍ବାଦ ବରଦାନ ଦେଇଥିଲେ ଯେ ଦ୍ୱାପର ଯୁଗରେ ତୁମେ ଦୂତୀ ରୂପରେ ଜନ୍ମ ହେବ ବୋଲି। ରାମଚନ୍ଦ୍ର ବିବାହ ହେଲେ ସେଇ ସୁବର୍ଣ୍ଣ ସୀତାକେ ଆର୍ ଅଶ୍ୱମେଧ ଯଜ୍ଞ ଶେଷ କରିଥିଲେ। ଏ ମା ଗୋ। ସେଇ ସୁବର୍ଣ୍ଣ ସୀତା ହଉଛ ତମେ। ଏ ହୋ, ମୁଇଁ ସେ ସୁବର୍ଣ୍ଣ ସୀତା। ହଁ। ମୁଇଁ ଯେ ସତ ପତି ପତ୍ନୀ ଆମେ ରେ, ସବୁଦିନ ଲାଗି ବୋଲିକିରି I love you ବୋଲି ଦେଇଥିଲି। I, I. I hate you. ତୁଇ ମତେ ବେଲେ ଆଖିର୍ କୁଟା କରସୁଁ ମୁଇଁ ଜାନି। ଯେ ସଜନୀ, ସେ ବେଲର କଥା ରେ ଏଇ ବେଲର କଥା ସମାନ ନି କର। ସମାନ ନାଇଁ ନ ଗୋ ବା, ଆମେ ମହୁଲ ଖାଇ ଖାଇ ବଞ୍ଚିଛୁଁ। ହଁ, ଇଟା ସେଟା ଖାଇବ। ତମେ ଯେ ମୁଗ ଡାଲି ଖାଉଛ। ସଜନୀ, ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅଶ୍ୱମେଧ ଯଜ୍ଞ କଲା ହେଇ କନିଆ ବର। ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅଶ୍ୱମେଧ ଯଜ୍ଞ କଲା ହେଇ କନିଆ ବର। ଗୀତା ଲେଖା, ଆର୍ ଗୀତା ଲେଖା ଭାଗବତ ଜାନି ମୋର ଦୂତୀ ନନୀ ଗରିଆର ଉପରେ ବାଜି ଗଲା ଗିନି। ଏ ଝଲ କରୁଛେ ଯମୁନାର ପାନି ମୋର ଦୂତୀ ନନୀ, ଆର୍ ଗରିଆର ଉପରେ ବାଜି ଗଲା ଗିନି। ସଜନୀ, ଯୁଗକୁ ଯୁଗ ଏହି ମତେ, ପରମାନନ୍ଦ ଏହି ଜଗତେ। ତ ଯୁଗକେ ଯୁଗ ଅବତାର ନେଇକରି ଜନ୍ମ ହଉଛୁ ଆମେ। ତୁମେ କେନ୍ କଥାକେ ଚିନ୍ତା କରୁଛ ରାଧାର ପୁରକେ ନେଇ ଯା ବୋଲିକରି? ହଏ ଗୋ। ହଁ। ହେ କେବେ କେବେ କାଁ କାଁ ଅବତାର ହେଇଛ ସେ କଥା ଛାଡ଼, ପୂର୍ବର କଥା ପୂର୍ବେ ଗଲା, ଏସରର କଥା ସୁରୁ କର। ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? ନିଜେ ବସି। ଯଦି କୃଷ୍ଣଚନ୍ଦ୍ର ଭଗବାନ ଭଲ କଥାଟେ କହତା, ସୁନ୍ଦର କଥାଟେ କହତା, ଯେ ଟାର୍ଗେଟ ଡନର କୃଷ୍ଣ ଭଲ ଭଲ କଥା କହୁଛେ ବୋଲତେ। ନି ମରମା ଲାଗି ମରି ଯିବି, ହଜି ଯିବି, ବିଷ ଖାଇବି। ଇ ଭଗବାନ ମାନେ ଏନ୍ତା କାମ କଲେ ଆମର ନରମୁଷ ମାନେ ଟାର୍ଗେଟ ଡନ ଦେଖିରି କାଣା ଶିକ୍ଷା ଲାଭ ପାଇବେ? ହେନ୍ତା ଶିକ୍ଷା ଲାଭ କରବେ। କାର ମୁହାଁ? ହେନ୍ତା। ହେ ପିଲା ତାର ମାଇକେ ଭଲ ପାଉଛେ, ଏଥର ବଡ଼ ମା ମାନକୁ ଭଲ ପାଇବ। ନି ହେଲା କଥାବାର୍ତ୍ତା। ହେତି ଲାଗି ପିଲାକେ କଥାଟେ ପଚରାମି ବୋଲୁଛେଁ। ମାମୁ। ମତେ? ହଏ। ପଚର। ମାମୁ ଗୋ। ହେନ୍ତା କଥାଟେ ପଚରା ତ ବୋଇଲେ ତ କେତେବେଲେ ମୁଇଁ କହି କୁହା ଦେଇକିରି ତମକୁ। କହେସି ନା ଗୋ ମାଷ୍ଟର। ମାମୁ ଗୋ, ହଏ ଗୋ, ମୋ ନନ୍ଦର ପୁଅ। ହଏ ଗୋ, ମୋର ଉଦ୍ଧବର ମା। ହଏ ଗୋ, ମୋର ଖଲିଆର ମା। ତୋର ବୁଆର ଥୁତନାର ମା। ଖଲିଅକାରର ମା ବୋଲବୁ, ଖଲିଆର ମା ବୋଲଛୁ। ହଏ ଗୋ, ମୋର ଖଲିଅକାରର ମା। ତୁଇ ନି ଜାନୁ ନାଇଁ କହେବୁ, ମତେ ଆଗ ଓମକାର ମା ବୋଲବୁ, ହେଲା? ଓମକାର ମା ବୋଲେ ଓ କରବୁ। ହଁ, ହଏ ଗୋ, ମୋର ହରିର ମା। ହଏ ଗୋ, ତୋର ଥୁତନାର ମା। ହେନ୍ତା ନାଇଁ ମାମୁ ଗୋ। ହେନ୍ତା ସେ? ମୋର୍ ନାଁ ଧର ଦେବୁ। କାଁ ବୋଲମି? ଆଗ ଦୁତି ବୋଲବୁ। ଦୁତି? ହଏ। ଆଗ ଦୁତିର ମା। ତୁଇ ନି କହେବୁ, ତୁଇ ଯା, ହାଡ଼େ କରି ହୋ। ଇ କାଲମା ସବୁ ଥି ଗୋ ଏନ୍ତା କରସି। ଏନ୍ତା ହେସି, ହେତି ଲାଗି ତ ମାଗି ମାଡ଼ ଖାଇସି। ମାମୁ ଗୋ, ହେ ଗୋ, ମୋ ନନ୍ଦର ପୁଅ। ହେ ଗୋ, ମୋ ନନ୍ଦର ପୁଅ। ହେ ନା ଗୋ, ମୋ ନନ୍ଦର ପୁଅ। କଥାଟେ ଖୁଲି କରି କହ ଗୋ, ହେ ଗୋ, ମୋ ନନ୍ଦର ପୁଅ। ହେ ଗୋ, ମୋ ନନ୍ଦର ପୁଅ। କଥାଟେ ଖୁଲି କରି କହ ଗୋ, ହେ ଗୋ, ମୋ ନନ୍ଦର ପୁଅ। ବୈରୋଚନ ମାରିଥିଲ, ବୈରୋଚନ ମାରିଥିଲ, ବୈରୋଚନ ମାରିଥିଲ। ମାମୁଁ ଗୋ, ଏ ତୁମେ ହଇ କାର ଝିଅ ଗୋ, ହେ ଗୋ ଆମ ନନ୍ଦର ପୁଅ। କଥାଟେ ଖୁଲି କରି କହ ଗୋ, ହେ ଗୋ ଆମ ନନ୍ଦର ପୁଅ, ନା ଗୋ ଆମ ନନ୍ଦର ପୁଅ। ମାମୁଁ ଗୋ, କାଁ ବୋଲି ପଚରାମି ଜାନିଛ ତ? ଇ ମାଲତୀ ନାମ ତୁମର ଗୋ, ଆର୍ କିଏ ହେଲା ପାଦ ତୋର ବା, ଆର୍ କେ ହେଲା ପାଦ ନେ ପୁରା। ଇ ମାଲତୀ ନାମ ତୁମର ଗୋ, ଆର୍ କିଏ ହେଲା ପାଦ ତୋର ବା, ଆର୍ କେ ହେଲା ପାଦ ନେ ପୁରା। ଆର୍ କେ ହେଲା ପିନ୍ଧା ବାସନ, ଆର୍ କେ ହେଲା ପିନ୍ଧା ବାସନ, କିଏ ତୋର ହୃଦୟ ଗୋ, ହେ ଗୋ ଆମ ନନ୍ଦର ପୁଅ। କଥାଟେ ଖୁଲି କରି କହ ଗୋ, ହେ ଗୋ ଆମ ନନ୍ଦର ପୁଅ, ନା ଗୋ ଆମ ନନ୍ଦର ପୁଅ। ମାମୁଁ ଗୋ, ଆର୍ କାଁ ବୋଲି ପଚରାମି ଜାନିଛ ତ? ଆଗ କିଏ ହେଲା ତୋର ସ୍ତନ ଗୋ, ଆର୍ କେ ହେଲା ଚୁଡ଼ି କଙ୍କଣ ବା, ଆର୍ କେ ହେଲା ଚୁଡ଼ି କଙ୍କଣ। କିଏ ହେଲା ତୋର ସ୍ତନ ଗୋ, ଆର୍ କେ ହେଲା ଚୁଡ଼ି କଙ୍କଣ ବା, ଆର୍ କେ ହେଲା ଚୁଡ଼ି କଙ୍କଣ। ଆର୍ କହଇ ବିପିନ ଜାଲ, ଆର୍ କହଇ ବିପିନ ଜାଲ, ବଜରଙ୍ଗୀର ପୁଅ ଗୋ, ହେ ଗୋ ଆମ ନନ୍ଦର ପୁଅ। କଥାଟେ ଖୁଲି କରି କହ ଗୋ, ହେ ଗୋ ଆମ ନନ୍ଦର ପୁଅ, ନା ଗୋ ଆମ ନନ୍ଦର ପୁଅ। ବାବୁ ଗୋ। ବାବୁ। ଇ କଥାବାର୍ତ୍ତା ମତେ ବୁଝେଇ ସୁଝେଇକରି କହେଲେ ବେଲେ। କାଁ କଥା? କାଁ କଥା? କାଁ କଥା? ହଏ। ତୁମେ କୃଷ୍ଣଚନ୍ଦ୍ର ଭଗବାନ, ହଁ। ସେ ବୈଲୋଚନ ଦୈତ୍ୟକେ ଯେନ୍ ମାରିଥିଲ, କାଁ ହେଲା ଯେ ନାରୀ ଭେଷ ହେଇଥିଲ? ଯେ ନାରୀ ଭେଷ ଯେନ୍ ହେଇଥିଲ, ତମର ଅଷ୍ଟ ଅଙ୍ଗ କିଏ କିଏ ହେଇଥିଲେ? ପ୍ରକୃତରେ ହେଇଥିଲ କି ନାଇଁ ହେଇ? ଏରା ପିଲାଟେ ତୁମେ ମାଇକିନା ହେବା ଲାଗି କେନ୍ତା କରି ଚାହେଁଲ? ନା ଗୋ ମା। ଭାଇ, ମାଇକିନା ମାନେ ତାର ଅଷ୍ଟ ଅଙ୍ଗ କାଣା ଯେ କହେସନ୍? କହେବେ ନାଇଁ। ଦୁତିର କଥା, ବୈଲୋଚନ ଦୈତ୍ୟକେ ଯେତେବେଳେ ତୁମେ ମାରିଥିଲ, ତୁମର ଅଷ୍ଟଙ୍ଗ କିଏ କିଏ ହେଇଥିଲେ? ତୁମେ ତ ନାରୀ ରୂପରେ ଜନ୍ମ ହେଇଥିଲ। ଏଁ? ତ ଏଇ କଥା କହ ବୋଲଛନ୍। ବାବୁ, ଏଇଟା ଗୋଟେ ସମ୍ଭବ କଥା? ଆମେ କାଁ ଲାଗି ତମକୁ ଡାକିଛୁ? କାଥି ଲାଗି? କାଁ ଲାଗି ଡାକିଛୁ କହନ? କାଥି ଲାଗି? ଖୋଲା ଖୋଲି ଘଷେଇ କରବ କାଁ ଧାନ? ଖୋଲା ଖୋଲି ଆମର ଘଷାବା ନି ନ। କାଁ ସେ? ସବୁ ଆମରଟା ଆଡବେଷ୍ଟର ସିଷ୍ଟମ ହେଇଗଲା। ଇଏ ମା। ତତେ କାର ମାକେ କହୁଥିଲି। ନାଇଁ, ନାଇଁ, କଥା ଥି ଅଛେ ବାବୁ। ସ୍ତ୍ରୀକୁ ନ ଯିବୁ ପରତେ, ଯଦି କରିବ କୁଇଁ କାଇଁ, ଆର୍ ଯଦି କରିବ ହାୟ ହାୟ, ଆର୍ ଯଦି କରିବ ଉକୁର ବୁକୁର ଯେ, ଟାଉଲି ଦେବେ ବୁଝଛୁ। ବାବୁ, ତ କଥା ଥି ଅଛେ, ଏଁ? ବାବୁ, ବିଶ୍ୱାସ କରି ଦୁତିକେ ଡାକନା। ଜଣେ କଥା ଥି ଅଛେ, ବିଶ୍ୱାସରେ ଲୋକ ବିଷ ବି ଦେସନ୍। ଏବେ ଜାନଲୁ ଆମେ। ତମକୁ ଡାକିଛେ ମୁଇଁ ରାଧାରପୁରକେ ଯିବ ବୋଲିକିରି, ମୁଇଁ କେନେ ନାରୀ ହେଇତିନି, କେନେ କାଣା ହେଇତିନି, କାଣା ହେଟା ସମ୍ଭବ କଥା କାଁ? ରାଧାର କଥା ପଚର। ଏ ହେ, ତୋତେ ବାଧିଗଲା, ତୋତେ ବାଧିଗଲା, ମୁଇଁ ଜାନିଛେଁ। ହେଁ? ସତ୍ କହେଲେ ସତ୍ୟାନାଶ, ମିଛ୍ କହେଲେ ବୈକୁଣ୍ଠେ ବାସ, ଇ କଲି ଯୁଗେ। ସତ୍ କାଁ ରେ ବାବୁ, ତୁଇ ମାଇକିନା ହେଲୁ କାଁ, କାଁ ହେଲା ଯେ ହେଲୁ ବୋଲି ପଚରେଇ ଦେନି ଯେ, ଇ ଟିପିଲେ ଯେ ଠିଆ ହଉଛି। ବାବୁ, ହେଁ? ଚୁଆର ଭିତରେ ବେଙ୍ଗ ବୋଲୁଛେ 6 ମାସ ତାର ଡାକି। ଚୁଆର ଭିତରେ ବେଙ୍ଗ ବୋଲୁଛେ 6 ମାସ ତାର ଡାକି। ଇ ଚୁଆରୁ ବାହାରଲେ ମୁଇଁ ଗୋଳେ ମାଳେ ହିମାଳୟ ପର୍ବତକେ ଦେମି ଟେକି। ଇ ଫୁତକି ବେଙ୍ଗର ବୁଦ୍ଧି କେତେ ହେବା ବୋ? ହେଁ? ହିମାଳୟ ପର୍ବତକେ ଦେଖ ତ ଅମରେଇ ଯାଉଛେ ଯେ। ଦେଖଲୁ? ଏ ଥ ତ ଶୁନଲୁ କାଁ ରେ କାଲମୁହାଁ? ବାବୁରେ, କଥା ଥି ଅଛେ। ଆରେ କୁଜନ ଲୋକକୁ ସୁଜନ ମିଲଇ ରେ, ଏନ୍ତା ମୂର୍ଖକୁ ନ ରୁଚେ ବେଦ। ଏନ୍ତା ଲମ୍ପଟି ନାରୀକେ ରେ କେଭେ ପତି ନ ରୁଚଇ। ଏନ୍ତା ଲମ୍ପଟି ନାରୀକେ ରେ କେଭେ ପତି ନାଇଁ ମିଲେ ବସବାର ଲାଗି। ବାବୁରେ, ଏନ୍ତା ଲମ୍ପଟି ନାରୀକେ ରେ କେଭେ ପତି ନ ରୁଚଇ। ଆର୍ ରମ୍ଭା କି ଜାନେ ସୁଆଦ ଗୋ ଦୂତିକା, ଆର୍ ମୁଖେ ନ ଜାନେ ହିତନ। ବାବୁରେ, ପରହର ଥି ଦୂତି ବାଧା ଦଉଛନ୍। କୁଜନ ଲୋକକୁ ସୁଜନ ମିଲଇ, ମୂର୍ଖକୁ ନ ରୁଚେ ବେଦ। ଯାର ତୁଣ୍ଡରେ କୁଭାଷା ଅଛେ, ଯାର ଲାଙ୍ଗୁଏଜ ଖରାପ, ଯାର ବ୍ୟବହାର ଖରାପ, ତାକେ କୌଣସି ଜାଗାରେ ଆଶ୍ରୟ ନାଇଁ ମିଲେ। କୁଜନ ଲୋକକୁ ସୁଜନ ମିଲଇ, ମୂର୍ଖକୁ ନ ରୁଚେ ବେଦ। ମୁରୁଖ ଗୁଟେ ଯଦି ତାର ଆଘେ ପୁରାଣ ଗାଇବୁ ବେଲେ ସେ କାଣା ବୁଝବା? ହେଁ? ସେ କନ୍ଦାର ଆଘେ ମୂଲା ଖାଇଲା ଏନ୍ତା ତା। ପଢିଥିଲେ ତ ସେ। ବାବୁରେ, କୁଜନ ଲୋକକୁ ସୁଜନ ମିଲଇ, ମୂର୍ଖକୁ ନ ରୁଚେ ବେଦ। ବିଟପୀ ସ୍ତ୍ରୀକୁ ପତି ନ ରୁଚେ, ରମ୍ଭା କି ଜାନେ କୁଳର ସ୍ୱାଦ। ଯେଉଁ ସ୍ତ୍ରୀ ବିଟପୀ ଅଂଶ ଜନ୍ମ ହେଇଥିସି, ତାକେ ପତିବ୍ରତା ନାଇଁ ଜୁଟ। ରମ୍ଭା ମାନେ ହେଲେ ଯେ କୋଦେଲ ଗଛ। ହେ କୋଦେଲ ଗଛର ବୁଦ୍ଧି ଦେଖ ତ। ମୁଇଁ ବରଷ ଖଣେ ନ ହେ, ଖେଣେ ନ ଆଉଛେଁ। ମୁଇଁ କୁଇଲି ହେଇଯାତି ବେଲେ ଡାଲା ଡାଲା ଗାତି ବୋଲଛେ। ହଏ ଗୋ, ଦୂତି, ଦୂତି ହିସାବେ ରହ। ଦୂତି, ଦୂତି ହିସାବେ ରହ। ହଏ ଗୋ। ଶୁନଲୁ? ହେତି ଲାଗି ହିସାବ ବିଗିଡ଼ି ଯିବା। ହିସାବ ବିଗିଡ଼ଉଛେ। ମା ଗୋ, କାଁ କରି ଅଧରାତରେ ପିଲାଟେ ଡାକୁଛେ, ମରି ଯିବା, ହଜି ଯିବା, ଟଣ୍ ସୁଖି ଯିବା, ବୁଢ଼ୀ ମରବା, ଉଚକି ହେବା, କେନ କାଣା ହେବା ବଏଲି ଗୋ ଦଦା। ତାର ଘରକେ ବୁଢ଼ୀ ମାଇଝିଟେ ଛୁଆ। ଆଚ୍ଛା, ଆଇଲେ କ୍ୟା କଲୁ ଗୋ? ଏ ମା ଗୋ, ଏ ମା ଗୋ। ଆଇଲେ ଯେ ମୋର କଥା ମାନି ଗଲୁ କା? ଆଗା, ଦେଖ ତ ଝୁମିଲା। ହେଁ? ଶୁନୁଛୁ କାଁ? କାଁ କରି? କାଁ କରତି? କାଁ କରତି? ଆଇନି ଯେ ମତେ ବିଟପି ଲମ୍ପଟି କେତେ ପ୍ରକାର କେତେ କଥା କହୁଛି ଦେଖ ତ। ତୁଇ ହେନ୍ତା ଲାଇକର ଟୁକେଲେ। ଆର୍ ତୁଇ ଯେ ହେନ୍ତା ଲାଇକର ପିଲା। ମୁଇଁ ଏକ ନମ୍ବର। ଗୋପପୁରର ପିଲା ଏକଲା ପରେ। ମୋର ଗୋପପୁରର ବୁଧିଆ ଜନ ମୁଇଁ। ହେତି ଲାଗି ତ କଥାରେ କହେସନ୍ ମାମୁଁ ଗୋ, ଆଗୋ ଶୁଆ ପଞ୍ଜରୀରେ କଲା କଟା, ଆର୍ ମାର୍ଜାରୀ ଦେଖିଲେ ପଢ଼େ କି ପାଠ ଗୋ, ମାର୍ଜାରୀ ଦେଖିଲେ ପଢ଼େ କି ପାଠ। ଆଗୋ ଶୁଆ ସଙ୍ଗେ କୁଆ ମୋର କାହିଁ ହେଲୁ ଠିଆ। ତତେ ବୁଆ ବଛେ ଆର୍ ହେତାକେ କୁଆ ବଛେ। ଗାଲ ମୁହାଁ। ଆଗୋ ଶୁଆ ସଙ୍ଗେ କୁଆ ମୋର କାହିଁ ହେଲୁ ଠିଆ। ତୁଇ ତ କୁଆ ଟଗର ଦିଛୁ ବି ଗୋ, କୁଇଲି ଟଗର ଦିଛୁ ତୁଇ। ତୋର ଗେଟଅପ୍ ଡେଡ଼ା ଦେଖଉଛେ। ଆଗୋ ଶୁଆ ସଙ୍ଗେ କୁଆ ମୋର କାହିଁ ହେଲୁ ଠିଆ। ସେପରି ଭାବନା ତୋର ଗୋ ନାଗର, ସେପରି ଭାବନା ତୋର ଗୋ ନାଗର ମୋର, ସେପରି ଭାବନା ତୋର। ଇ କୁଆର ବୁଦ୍ଧି କେତେ ହେବା? ଇ କୁଆର ସାଙ୍ଗେ ସାଙ୍ଗ ହଉଛୁ, ତୁଇ ବି କୁଆ ହେବୁ। ଜାନଥା। ବାବୁରେ, ଖେଳ ଖେଳିଲା କି ସପତ ସିନ୍ଧୁ ସୁଖେ, ଆର୍ ରବିର କିରଣ କାହିଁ ବରପତ୍ରେ ଲୁଚେ। ଆଗ ପାଦରେ ନ ପିଳା କି ବ୍ରହ୍ମାଣ୍ଡ ହେବ କଳି, ଇ ପିମ୍ପୁଡ଼ିର ବଳେ କି ପର୍ବତ ହେବ ଟାଳି। ବାବୁରେ, ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ। ଖେଳ ଅର୍ଥ ଯେ ଖେଳିବା, ସିନ୍ଧୁ ମାନେ ହେଲେ ସମୁଦ୍ର। ଦୂତୀ ସମୁଦ୍ରର ପାନକେ ଯାଇକରି ଟୁଲୁ ମୋଟରଟେ ବସଉଛନ୍, ଦେଖ ତ। ଟୁଲୁ ମୋଟର ପୁଡ଼ି ଯିବା, ପୁଡ଼ି ଯିବା, ଫର୍ଚା ପୁଡ଼ି ଯିବୁ। ବାବୁରେ, ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ, ରବିର କିରଣ କାହିଁ ବରପତ୍ର ଲୁଚେ। ରବି ମାନେ ହେଲେ ସୂର୍ଯ୍ୟ। ସୂର୍ଯ୍ୟ ଉଦଲା ବେଲକେ ଦୂତୀ ବରପତ୍ରଟେ ଛିଡ଼ଉଛନ୍ ରେ, ଏ ସୂର୍ଯ୍ୟ ରହି ଯା। ତୋର ବରପତର ଶୁଖି ଯିବା ରେ ମା। ଟୁଡ଼ା ପାନ୍ ଚାପି ଆନନ କୁମନା ବସଉଛନ୍। ଭଙ୍ଗା ଫଟା ଫଟା, ଭଙ୍ଗା ଭଙ୍ଗା ଫଟା ଫଟା ହେଇଯିବା। ବୁଝିଲ? ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ, ରବିର କିରଣ କାହିଁ ବରପତ୍ର ଲୁଚେ। ପାଦରେ ନା ପିଲେ କି ବ୍ରହ୍ମାଣ୍ଡ ହୁଏ କଳି। ଇ ପୃଥିବୀ ସଂସାରକେ ଚାଲି ଚାଲି କରି ସରେଇଦେମି ବୋଲଛେ ମା ପର। ସରି ଯିବୁ, ଅଧା। ଅଧା ଦିନିଆ ହେଇଯିବୁ, ଅଧା ଦିନିଆ ହେଇଯିବୁ।